ଆମେ ଯାଉଛୁ ଏବେ ନିନିକେ ଆନି। ହଷ୍ଟେଲରେ ସେମାନେ ଅଛନ୍। ହଷ୍ଟେଲ ଛୁଟି ହେଇଛେ ଏବେ ରାଖୀ ଲାଗି, ସେଥିର୍ ଲାଗି ତାହାକେ ଆନି ଯାଉଛୁ। ଚାଲ ଦେଖମା ତାଙ୍କର ହଷ୍ଟେଲ କେନ୍ତା ଅଛେ, ଆଉ ତାହାକେ ଆନିକରି ଆସମା। ଏଇଟା ଫାଷ୍ଟ କିନା ଯାଉଛେ, ମୁଇଁ କେବେ ବି ନେଇ ଯାଇଥି ତାଙ୍କର ହଷ୍ଟେଲକେ କି କେବେ ତାହାକେ ଛାଡ଼ି ନି ଯିବାର୍ ତା କି ଆନି ବି ନି ଯିବାର୍ ତା। ଏଇଟା ଫାଷ୍ଟ କରି ମିଷ୍ଟର ସାଙ୍ଗେ ଯାଉଛୁ ଦୁଇ ଜଣ ଆନି। ମିଷ୍ଟର ତ ଦୁଇ ତିନି ଥର ତାହାକେ ଆନା ଜାନା କଲେ ନା, ଆଉ ମୁଇଁ ଏଇଟା ଫାଷ୍ଟ କରି ଯାଉଛେ। ସେମାନେ ଯାଉଥିଲେ, ମୁଇଁ ବି ଯାଏସି ସାଙ୍ଗେ ନା, ଆନିକିନା ଆସମା ନିନିକେ, ଆରୁ ମାର୍କେଟିଂ ବି କର୍ମା ସିନାପାଲିରେ ବୋଲି ଭାବନୁ, ଆଉ ଏଇଟା ଯାଉଛୁ ସାଙ୍ଗେ। ଆଗକେ ଦେଖୁଥାନ୍ ଆମର ବ୍ଲଗ। ଚଟିଆଗୁଡ଼ାର ହାଇସ୍କୁଲ, ଚଟିଆଗୁଡ଼ା ହାଇସ୍କୁଲ। ଆମେ ହଷ୍ଟେଲ ପାଖାପାଖି ଆସିଗଲୁ ନା, ଯେନ୍ଥିରେ ମୋର୍ ଭଉଣୀ ଅଛେ, ଯେନ୍ ଟିମନପୁରର ଆଦର୍ଶ ବିଦ୍ୟାଳୟ, ସେ ଆଦର୍ଶ ବିଦ୍ୟାଳୟର ହଷ୍ଟେଲରେ ଅଛେ ସେ। ଆଉ ଯେନ୍ଟା ଦିଶୁଛେ ସେଟା ଆଦର୍ଶ ବିଦ୍ୟାଳୟ। ତାର୍ ବାଉଣ୍ଡ୍ରି ଭିତରେ ଏକା ହଷ୍ଟେଲ ଅଛେ। ଏଟା ଆଦର୍ଶ ବିଦ୍ୟାଳୟ। ଏଟା ଯେନ୍ଟା ଦିଶୁଛେ ଯେ ସେଟା ହଷ୍ଟେଲ, ସେ ହଷ୍ଟେଲରେ ଅଛେ। ଆମେ ଆଏବାରଟା ଟିକେ ଲେଟ୍ ହେଇଗଲା ନା, ପ୍ରାୟ ଲୋକ୍ ପଲେଇ ଗଲେ ନା, ସେ ଭାବୁଥିବା ଯେ ନେଇ ବି ଆସନ୍ ନା ଆଜି ବୋଲିକିନା। ରାଖୀରେ ଆଜି ଛୁଟି ଅଛେ, ସଭେ ଏକା ଯାଉଛନ୍ ତାକର୍ ଘର୍। ଏବେ ନିନିକେ ହଷ୍ଟେଲରୁ ଆନିକିନା ଯାଉଛୁ ନା ଘରକେ। ଏବେ ଯିମୁ ସିନାପାଲି ମାର୍କେଟିଂ କରି ରାଖୀ। ଯିବ କେ?